ଇହାଦେ ଦେଖନ୍, ଏବେ ଧାନ୍ ମଣ୍ଡି ପଞ୍ଜୀକରଣଟା ଆରମ୍ଭ ହେଇଗଲାନ। ତ ଯେତେବେଲେ ଆପଣମାନେ ଧାନ୍ ମଣ୍ଡିକେ ପଞ୍ଜୀକରଣ କରି ଯାଉଛନ୍ ବୋଇଲେ ଆପଣମାନେ କେନ୍ତା କେନ୍ତା ସବୁ ଫିଲ୍ଅପ୍ କରବେ, ସବୁ କିଛି ମୁଇଁ ଆପଣକେ ବତାବି। ପହେଲା ତ ଦେଖନ୍, ଆପଣଙ୍କର ବାପାର ନାଁରେ ଜମି ପଟ୍ଟା ଅଛି। ତ ବାପାର ନାଁରେ ଜମି ପଟ୍ଟା ଅଛେ ବୋଇଲେ ଆପଣମାନେ ସହମତି ଫରମଟା କେନ୍ତା କରି ଭରବେ, ସେ ବିଷୟରେ ବି ଜାନବେ ଆଜ୍ଞା। ତାର ସଙ୍ଗେ ସଙ୍ଗେ ଆପଣଙ୍କର ପ୍ରାୟତଃ 100%ରୁ 90% ଲୋକମାନଙ୍କର ଜଏଣ୍ଟ ପଟ୍ଟା ଅଛେ। ଯଦି ଆପଣଙ୍କର ଜଏଣ୍ଟ ପଟ୍ଟା ଅଛେ, ଜଏଣ୍ଟ ପଟ୍ଟା ଅଛେ ବୋଇଲେ ଆପଣ କେନ୍ତା କରି ଫରମ ଫିଲ୍ଅପ୍ କରବେ, ସେଟା ଗୋଟେ ବି କହିବି। ତାପରେ ଆଜ୍ଞା, ଯଦି ବାପାଙ୍କର ମୃତ୍ୟୁ ହେଇଯାଇଛେ ବୋଇଲେ ସେ ଜାଗାରେ ଆପଣମାନେ କେନ୍ତା ଫିଲ୍ଅପ୍ କରବେ। ତାପରେ ନିଜ ନାମରେ ଜମି ଥିଲେ ଆପଣମାନେ କେନ୍ତା କରି ଜମି ପଟ୍ଟାଟା ଯେନ୍ଟାକି ଇ ଫରମଟା ଫିଲ୍ଅପ୍ କରବେ ଧାନ ମଣ୍ଡି ଲାଗି। ତାପରେ ଗଲା, ଯେନ୍ ଚାଷୀମାନେ ଭାଗ ଚାଷୀ କରୁଛନ୍, ମାନେ ଅଲଗା ଲୋକର ଜମିକେ ଚାଷ କରୁଛନ୍, ସେ ଭାଗ ଚାଷୀମାନେ କେନ୍ତା ଫରମ ଫିଲ୍ଅପ୍ କରବେ, ସବୁ ମୁଇଁ ଆପଣକେ ଗୁଟେ ଗୁଟେ ବତାବି। ସେଥିଲାଗି ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ ଗୁଟେ ଠୁକି ଦେଇଥିବେ। କେବଳ ଆପଣମାନଙ୍କର ସପୋର୍ଟ ଦରକାର। ଆର୍ ଇ ଭଳିଆ ଭିଡ଼ିଓ ଆପଣମାନେ 100% ଆମର ଚ୍ୟାନେଲ୍ ଦେଖବାର୍ ଲାଗି ପାଇପାରବେ। ଇ ଗୁଟେ ଭିଡ଼ିଓ ଯଦି ଆପଣ ଦେଖି ଦଉଛନ୍ ଫାଷ୍ଟରୁ ଲାଷ୍ଟ ପତେ ବୋଇଲେ ଆଜ୍ଞା, ଆପଣକେ କୌଣସି ଚ୍ୟାନେଲ୍ର ଭିଡ଼ିଓ ଆଉ ଦେଖବାକେ ନାଇଁ ପଡ଼େ ଆଜ୍ଞା। ତ ମନେ ରଖୁନ୍ ଆଜ୍ଞା, ଯେ ଆପଣର ବାପାର ନାଁରେ ଜମି ପଟ୍ଟା ଅଛେ କିମ୍ବା ଜଏଣ୍ଟ ପଟ୍ଟା ଅଛେ ବୋଇଲେ ଆପଣକେ ଲାଗୁଛେ ଯାହାକି ସହମତି ଫର୍ମ। ଇ ସହମତି ଫର୍ମ ଫିଲ୍ଅପ୍ କରବାଟା ବହୁତ ସହଜ ଆଜ୍ଞା, ପୁରା ସହଜ ଅଛେ। ଆପଣ ଟିକେ ଦେଖିଦିଅନ୍, ଆଉ ଇ ଫର୍ମଟା ନେଇ ଦଉଛନ୍ ବୋଇଲେ ଆପଣ ଯାହାକି ରେଜିଷ୍ଟ୍ରେସନ କରି ନାଇଁ ପାରନ୍ ଧାନ ମଣ୍ଡି ଲାଗି ଆଜ୍ଞା। ଇ କଥା ଗୋଟେ ମନେ ରଖୁନ୍। ଇନେ ଲେଖା ହେଇଛେ ଦେଖନ୍, ବିଷୟ ଜମି ରେକର୍ଡ ଧାରକଙ୍କ ଦ୍ୱାରା ଧାନ ବିକ୍ରି ପାଇଁ ସହମତି ଫର୍ମ, ଯେନ୍ଟା କି ଇ ଫର୍ମଟା ଆପଣ ସମସ୍ତ ଚାଷୀ ଭାଇମାନକେ ଲାଗ୍ବା। ଯେନ୍ ଚାଷୀମାନଙ୍କର ଜଏଣ୍ଟ ପଟ୍ଟା ଅଛେ କିମ୍ବା ଆପଣଙ୍କର ସିଙ୍ଗଲ, ବାପାର ନାଁରେ ଜମି ପଟ୍ଟା ଅଛେ ବୋଇଲେ ସେ ଚାଷୀ ଭାଇମାନକେ ଯେନ୍ଟା କି ସହମତି ଫର୍ମଟା ଫିଲ୍ଅପ୍ କରବାକେ ପଡ଼ବା ଆଜ୍ଞା। ଲେଖା ହେଇଛେ ଦେଖନ୍, ମହାଶୟ ମହାଶୟା, ନିମ୍ନ ବର୍ଣ୍ଣିତ ଚାଷ ଜମି ମୁଁ, ଆମେ ଖାତା ମାଲିକ ଉତ୍ତରାଧିକାରୀ ଅଟୁଁ। ବିଭିନ୍ନ କାରଣରୁ ଚଳିତ ଖରିଫ ଯେନ୍ଟା କି ରହୁଛେ, ଆପଣ ଇନେ ରବି ଋତୁ ସିଲେକ୍ଟ କରବେ। ଚଳିତ ଇ ଖରିଫକେ କାଟି ଦେଇକରି ରବି ଋତୁ ଆପଣ ସିଲେକ୍ଟ କରବେ, ଯେହେତୁ ଇଟା ରବି ଚାଲିଛେ। 25-26ରେ ବ୍ୟକ୍ତିଗତ ଭାବେ ଉକ୍ତ ଜମିକୁ ଚାଷ କରିପାରୁନଥିବାରୁ ମୁଁ, ଆମେ, ଇ ଜାଗାରେ କାଏଁ କରବେ? ଯଦି ବାପାର ନାଁରେ ଜମି ଅଛେ ବୋଇଲେ ଆମର ପୁତ୍ର ଜାଗାରେ ସିଲେକ୍ଟ କରବେ। ତ ଯଦି ଆପଣମାନେ ଜଏଣ୍ଟ ପଟ୍ଟା ଅଛେ, ଭାଇ ଭାଇ ଯଦି ଅଛନ୍ ବୋଇଲେ ଭାଇ ଲେଖବେ ଇନେ, ତାପରେ ପୁତୁରା ଯଦି ଅଛେ ବୋଇଲେ ପୁତୁରା ଲେଖବେ, କିମ୍ବା ଅନ୍ୟାନ୍ୟ ଯଦି ଅଛେ ବୋଇଲେ ଅନ୍ୟାନ୍ୟ ଲେଖବେ। ମନେ ରଖୁନ୍ ଆଜ୍ଞା, ଇନେ ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ ହେଲା, ଆପଣର ବାପାର ନାଁରେ ଜମି ପଟ୍ଟା ଅଛେ, ସିଙ୍ଗଲ ପିଲା ଯଦି କରବାର୍ ଲାଗି ଚାହୁଁଛନ୍ ବୋଇଲେ ଆମର ପୁତ୍ର ଜାଗାରେ ସିଲେକ୍ଟ କରବେ। ତ ସିଲେକ୍ଟ କରି ସାରିଲା ପରେ ଯିଏ ଆବେଦନ କରୁଛେ ତାଙ୍କର ନାଁଟା ଇନେ ଲେଖବେ। ଯିଏ ମଣ୍ଡିରେ ରେଜିଷ୍ଟ୍ରେସନ କରି ଯାଉଛେ, ବାପାର ନାଁରେ ଜମି ଅଛେ, ପିଲା ଯଦି ରେଜିଷ୍ଟ୍ରେସନ କରି ଯାଉଛେ ମଣ୍ଡିକେ ବୋଇଲେ ପିଲାର ନାଁଟା ଇନେ ଲେଖବେ। ତାପରେ ବାପାର ନାଁ, ଗ୍ରାମ, ତାପରେ ୱାର୍ଡ ନମ୍ବର, ବ୍ଲକ, ସହର ଯେନ୍ ରହବେ, ତହସିଲ, ଜିଲ୍ଲା, ଇଟା ସବୁ ଫିଲ୍ଅପ୍ କରବେ। ଫିଲ୍ଅପ୍ କରି ସାରିଲା ପରେ ପହଲା ଅପସନ୍ ରହୁଛେ ଆପଣଙ୍କର ତହସିଲ। ଆପଣଙ୍କର ଯେନ୍ ତହସିଲ ଅଛେ, ସେ ତହସିଲର ନାଁଟାକେ ଏଇ ଜାଗାରେ ଏଣ୍ଟର କରିଦେବେ, ଲେଖିଦେବେ। ତାପରେ ରହୁଛେ ମୌଜା। ମୌଜା ମାନେ କାଣା? ଆପଣ ଜମିଟା କେନ୍ ଗାଁରେ ଅଛେ, ସେ ଜମି ଯେନ୍ ଗାଁରେ ଅଛେ, ସେ ଜମିର ଗାଁ ନାଁ ଇନେ ଲେଖବେ। ତାପରେ ଆପଣଙ୍କର ନେଟ୍ କପିରେ ଲେଖା ହେଇଥିବା ଖାତା ନମ୍ବର, ଖାତା ନମ୍ବରଟା ଇନେ ଭରବେ। ତାପରେ ରହୁଛେ ଆପଣଙ୍କର ପ୍ଲଟ୍ ନମ୍ବର। ଆପଣ ଯେନ୍ ଯେନ୍ ପ୍ଲଟ୍ ମାନେ କରୁଛନ୍ ଚାଷଟା, ସେ ସେ ପ୍ଲଟ୍ ମାନେ ଇନେ ଆପଣ ଗୁଟେ ଗୁଟେ କରି ଭରିଦେବେ। ତାପରେ ରହେଲା କିସମ। କିସମ ବୋଇଲେ କେନ୍ଟା ରହୁଛେ? ଦେଖୁନ୍, ଆମର୍ ଜମି ମାନେ ବହୁତ ପ୍ରକାର ଅଛେ, ବାହାଲ, ବେର୍ନା, ବିଭିନ୍ନ ପ୍ରକାର ଜମି ଅଛେ। ତ ସେ କିସମଟା ଆପଣ ଇନେ ଲେଖବେ। ତାପରେ ରକବା, କେତେ ଏରିଆରୁ ରକବା ଅଛେ ସେଟା ଆପଣମାନେ ସେଠି ଲେଖବେ। ଧର ମନେ କରାଯାଉ ଆପଣଙ୍କର ବେର୍ନା ଏତ୍କି 45 ଡିସମିଲ କି ଏତ୍କି ଏକର, ସେଟା ଲେଖବେ, ରକବା ଲେଖବେ। ତାପରେ ଜମି ପରିମାଣ, ଆପଣଙ୍କର ଜମି ପରିମାଣ କେତେ ଅଛେ, କେତେ ଏକର ଅଛେ, କାଣା ଅଛେ, ସେଟା ଇନେ ଫିଲ୍ଅପ୍ କରବେ। ଧାନ ଚାଷରେ ଲାଗିଥିବା ଜମିର ପରିମାଣ, ଟୋଟାଲ ସବୁ ମିଶିକରି କେତେ ରହୁଛେ, ଇଟା ଫିଲ୍ଅପ୍ କରବେ। ମନେ ରଖୁନ୍, ଆପଣ ଯେନ୍ ଇନେ ପ୍ଲଟ୍ ଦେଇଛନ୍, ସେ ପ୍ଲଟ୍ର କେତେ ପରିମାଣ ହେଲା ଲେଖବେ ଇନେ। ତାପରେ ଆର୍ ଗୁଟେ ପ୍ଲଟ୍ ଦେଇଛନ୍, ସେ ପ୍ଲଟ୍ର କେତେ ପରିମାଣ, ଟୋଟାଲ ସବୁ ମିଶିକରି ଇନେ କେତେ ହଉଛେ, ଏକରେ 2 ଏକର ଯାହା ବି ହଉଛେ, ଇନେ ଆପଣ ଲେଖିଦେବେ, ଯେନ୍ଟା କି ଆପଣ ନେଟ୍ କପିରେ ଇ ସବୁ ଦେଖବାକେ ମିଲବା। ତାପରେ ଦେଖ ଆଜ୍ଞା, ଇନେ ଲେଖା ଅଛି, ଉପରେ ଦର୍ଶିତ ଜମିରୁ ଧାନର ଶତକଡ଼ା ଆପଣ କେତେ ପରସେଣ୍ଟ ଦେଇଛନ୍, ମାନେ ସବୁ ଜମି ପଟ୍ଟା ଦେଇଛନ୍ ନିଜର ପିଲାକେ ହଉ, କିମ୍ବା ଆପଣ ଜଏଣ୍ଟ ପଟ୍ଟାରୁ କହୁଛନ୍, ଯେତେ ପରସେଣ୍ଟ ଚାଷ କରିଛନ୍, ସେତ୍କି ପରସେଣ୍ଟ ଇନେ ଆପଣ ଲେଖିଦେବେ। ତ ଏମକା ନିଜର ନାଁଟା ଲେଖବେ ଆଜ୍ଞା। ମନେ ରଖୁନ୍, ଯାର ନାଁରେ ଆପ୍ଲିକେଣ୍ଟ ଯିଏ ଆପ୍ଲାଏ କରୁଛେ, ତାଙ୍କର ନାଁଟା ଇନେ ରହେବା ଆଜ୍ଞା। ଲେଖା ହେଇଛେ ଦେଖୁନ୍, ଉପରେ ଦର୍ଶିତ ଜମିକୁ ଧାନର ଶତକଡ଼ା ଭାଗ ଚାଷୀ ଶ୍ରୀଙ୍କୁ ସରକାରୀ ଧାନ ସଂଗ୍ରହକାରୀ ସଂସ୍ଥାକୁ ଚଳିତ ଯେନ୍ଟାକି ଆପଣ ରବି ଋତୁରେ ବିକ୍ରି କରିବା ପାଇଁ ମୋର ସହମତି ପ୍ରଦାନ କରୁଛି। ଏହା ସହମତି କେବଳ ଧାନ ବିକ୍ରି ପାଇଁ ଉଦ୍ଦିଷ୍ଟ ଅଟେ ଏବଂ ଏହା କୌଣସି ଉଦ୍ଦେଶ୍ୟରେ ବ୍ୟବହାର କରାଯାଇ ପାରିବ ନାହିଁ ବୋଲି ଲେଖାଯାଉଛି। ଇନେ ଯେନ୍ଟାକି ଆପଣଙ୍କର ବିଶ୍ୱସ୍ତ, ମାନେ ଯଦି ଆପଣ ବାପାର ନାଁରେ ଯଦି ଜମି ଅଛେ ବୋଲେ ବାପାଟା ଇନେ ଦସ୍ତଖତ ଦେବେ, କିମ୍ବା ଆପଣ ଜଏଣ୍ଟରେ ଅଛେ ବୋଲେ ଯେନ୍ ଯେନ୍ ମାନେ ଅଛନ୍ ତାଙ୍କର ଦସ୍ତଖତ ମାନେ ଇନେ ପଡ଼ବା। 10-12ଟା ଲୋକ୍ ଯଦି ଅଛନ୍ ବୋଲେ ଜଏଣ୍ଟରେ ତାଙ୍କର ଦସ୍ତଖତ ମାନେ ସବୁ ଗୁଟେ ଗୁଟେ ପଡ଼ବା। ତାପରେ ଖାତା ମାଲିକଙ୍କର ନାଁଟା ଇନେ ଏଣ୍ଟର ଲେଖବେ। ତାପରେ ଦେଖୁନ୍, ଯିଏ ଆବେଦନ କରୁଛେ ତାଙ୍କର ନାଁଟା ଲେଖବେ, ଗାଁର ନାଁ, ଗ୍ରାମ ପଞ୍ଚାୟତ, ତାପରେ ବ୍ଲକ, ଜିଲ୍ଲା, ଇଟା ଆମେ ସବୁ ଡିଟେଲ୍ ଗୁଟେ ଗୁଟେ ଭରିଦେବେ ଆଜ୍ଞା। ଆଧାର ନମ୍ବର, ମୋବାଇଲ ନମ୍ବର, ଇ ସବୁ ଡିଟେଲଟା ଭରିଦେବେ। ତ ଇଟା ଗୁଟେ ଗଲା, ଜାନିପାରିଲେ। ଏବେ ଆସନ୍ ଜାନମା ଭାଗ ଚାଷୀ। ଭାଗ ଚାଷୀ ଲାଗି ଦେଖୁନ୍, ଆପଣଙ୍କ ସେମ୍ ରହୁଛେ, ଭାଗ ଚାଷୀ ଲାଗି ବି ଭଳିଆ ଫର୍ମଟା ରହିଯାଉଛେ। ଭାଗ ଚାଷୀ ନିମନ୍ତେ ପ୍ରକୃତ ରେକର୍ଡଧାରୀଙ୍କ ଦ୍ୱାରା ଧାନ ବିକ୍ରି କରିବା ନିମନ୍ତେ ସହମତି ପତ୍ର ଆଜ୍ଞା, ଯେନ୍ଟା କି ଭାଗ ଚାଷୀ ମାନେ ଅଲଗା ଲୋକର ଜମିରେ ଆପଣ ଚାଷ କାମ କରୁଛନ୍, ନିଜର ନା ଆପଣ ନିଜେ ବିକବାରେ ଯାଉଛନ୍, ତ ସେଥିଲାଗି ଭାଗ ଚାଷୀ କାଣା କରିଯିବେ? ନିମ୍ନ ବର୍ଣ୍ଣିତ ଚାଷ ଜମିରୁ ମୁଁ, ଆମେ ଖାତା ମାଲିକ ବିଭିନ୍ନ କାରଣରୁ ଅଟେ, ବିଭିନ୍ନ କାରଣରୁ ଚଳିତ ଖରିଫ ଯେନ୍ଟାକି ରହୁଛେ, ଆମେ ଏନେ କାଁ କରବେ, ରବି ଋତୁ ଲେଖବେ। 2025 ସମୟ ବ୍ୟକ୍ତିଗତ ଭାବେ ଉକ୍ତ ଜମିକୁ ଚାଷ କରିପାରୁନଥିବାରୁ ଯେନ୍ଟାକି ଜମିକୁ ଶ୍ରୀ ଯିଏ ଆବେଦନ କରୁଛେ ତାଙ୍କର ନାଁଟା ଇନେ ଲେଖବେ, ତାଙ୍କର ବାପାର ନାଁ, ତାପରେ ଗ୍ରାମ, ୱାର୍ଡ଼ ନମ୍ବର, ଇଟା ମାନେ ସବୁ ତହସିଲ, ଜିଲ୍ଲା, ଇଟା ସବୁ ଭରିଦେବେ। ଭରି ଦେଇ ସାରିଲା ପରେ ଇନେ ବି ସେମ୍ ରହେବା, କିଛି ନାଇଁ। ତହସିଲ ଦେବେ, ମୌଜା ଦେବେ, ଖାତା ନମ୍ବର, ପ୍ଲଟ୍ ନମ୍ବର, ଆପଣଙ୍କର ବେର୍ନା ବାହାଲ ଯାହା ଥିବା ରକବା ଦେବେ, ଆପଣ କେନ୍ କେନ୍ ପ୍ଲଟ୍ ଦେଇଛନ୍, ସେ ପ୍ଲଟ୍ର ଇନେ କେତେ ପରିମାଣ ହେଲା ଲେଖିଦେବେ। ତାପରେ ଧାନ୍ ଚାଷ କରି କରି କେତେ ପରିମାଣ କରିଛନ୍, ଟୋଟାଲ୍ ମିଶିକରି କେତେ ହଉଛେ, ସବୁ ଭରବେ। ଏତ୍କି ସରଲା ପରେ ଇନେ ଲେଖା ହଉଛେ, ଉପଦେଶ ଜମିରୁ ଧାନ ଶତକଡ଼ା ପ୍ରାୟ ଯେନ୍ଟାକି କେତେ ପରସେଣ୍ଟ ଆପଣ ଦେଇଛନ୍ ଭାଗ ଚାଷୀ ଲାଗି, 10%, 50%, ଯାହା ବି ଆପଣ ଦେଇଛନ୍, ସେ ପରସେଣ୍ଟଟା ଲେଖବେ। ଯାର୍ ନାଁରେ ଯିଏ ଆପ୍ଲାଏ କରୁଛେ, ତାଙ୍କର ନାଁଟା ଇନେ ଲେଖବେ। ତାପରେ ଯିଏ ଚାଷୀ ଅଛେ, ତାଙ୍କର ଚାଷୀଙ୍କ ଦସ୍ତଖତ ଲାଗ୍ବା, ତାପରେ ଖାତା ମାଲିକର ଦସ୍ତଖତ ନାଁ ରହେବା, ତାପରେ ଯିଏ ଆବେଦନ କରୁଛେ, ତାଙ୍କର ନାଁଟା ରହେବା, ଗ୍ରାମ ପଞ୍ଚାୟତ ନାଁ, ଗାଁ ଆଡ୍ରେସ୍ ସବୁ, ଜିଲ୍ଲା, ଆଧାର କାର୍ଡ, ମୋବାଇଲ ନମ୍ବର, ଇ ସବୁ ରହେବା ଆଜ୍ଞା। କିନ୍ତୁ ମନେ ରଖନ୍, ଇନେ କେବଲ ଆପଣ କାଏଁ କରବେ, ଯେତେବେଲେ ଯଦି ଭାଗ ଚାଷୀରେ କରୁଛନ୍ ବୋଇଲେ ତାଙ୍କର ଆଧାର କାର୍ଡ ବି ଆନବେ ଆଜ୍ଞା। ଇ କଥା ଗୁଟେ ମନେ ରଖିଥନ୍। ଆପଣ ଯିଏ ଜମି ମାଲିକ ଅଛେ, ଜମି ମାଲିକର ଆଧାର କାର୍ଡ ନେଇକରି ବି ଆପଣ ଯେନ୍ଟାକି ବ୍ଲକ ସୋସାଇଟି ଯେନେ କରୁଛନ୍, ସେନେ କରବେ। ଆଉ ଗୁଟେ କଥା ମନେ ରଖିଥନ୍, ଇ ବର୍ଷ ଯଦି ଆପଣମାନେ ଗଲା ବର୍ଷ ଖରିଫ ଋତୁରେ ଯଦି ଆପଣମାନେ ମଣ୍ଡି ରେଜିଷ୍ଟ୍ରେସନ କରିଛନ୍ ବୋଇଲେ ଆପଣ କେବଲ ରିନ୍ୟୁଆଲ କରବେ। ରିନ୍ୟୁଆଲ କରବା ଲାଗି କେବଲ ଆପଣକେ ଆଧାର କାର୍ଡ ଲାଗ୍ବା, ଜମି ପଟ୍ଟା, ବ୍ୟାଙ୍କ ପାସବୁକ୍, ତାପରେ ଗଲା ଆପଣଙ୍କର ମାଲଗୁଜାରୀ ରସିଦ ଲାଗ୍ବା, ତାପରେ ଆଜ୍ଞା ଆପଣଙ୍କର କେନାଲ ବୋରୱେଲ୍ ଯାହା ବି ଆପଣ ରଖୁଛନ୍, ସେଟା ହିସାବରେ ଆପଣଙ୍କର ବୋରୱେଲ୍ ଯଦି ଅଛେ ବୋଇଲେ ଇଲେକ୍ଟ୍ରିକ୍ ବିଲ୍ ଲାଗ୍ବା। ଇ କଥା ଗୁଟେ ମନେ ରଖିଥନ୍। ଏତ୍କି ସବମିଟ୍ କରିଦେଲେ ହେଇଗଲା ଆଜ୍ଞା। ତ ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଦେଖୁଛନ୍ ବୋଇଲେ ନିହାତି ସବସ୍କ୍ରାଇବ୍ କରୁଥନ୍, ଯାହା ବି ଅପଡେଟ୍ ଆସବା ମୁଇଁ ଆପଣକେ ସୁନ୍ଦର ଭାବରେ ବତେଇଦେବି। ଏନ୍ତା ହିସାବେ ଆପଣମାନେ ସବୁଦିନ ଶିଖିଥିବେ। ଇଟା ହଉଛେ ଆପଣମାନଙ୍କର ଭରସାମନ୍ଦ ୟୁଟ୍ୟୁବ୍ ଚ୍ୟାନେଲ୍। ଇ ଚ୍ୟାନେଲ୍ ମାଧ୍ୟମରେ ଚାଷୀମାନଙ୍କର ଅପଡେଟ୍ ଏକା ଆପଣମାନେ ପାଇପାରବେ ଆଜ୍ଞା।